ଆପଣର ପରିବାରରେ ଯଦି ସୁଭଦ୍ରା ପଇସା ପାଉଛନ୍ ବଏଲେ ଇ ଭିଡିଓଟା ଆପଣମାନେ ନିହାତି ଦେଖବା କଥା। ସରକାର ତରଫରୁ କାଏଁ କହିଛନ୍, ସୁଭଦ୍ରା ପୋର୍ଟାଲକେ ଅପଡେଟ୍ କରି ଦିଆଯାଇଛି। ଯେତ୍କି ବି ଆପଣମାନେ ସୁଭଦ୍ରା ପଇସା ପାଉଛନ୍, ମିନ୍ସ କେ ନିହାତି ଭାବରେ ଇ ଭିଡିଓଟା ଦେଖବା ଜରୁରୀ। କାଁ ଯେ ଦେଖନ୍, ଯଦି ଆପଣମାନେ ହୁଏତ ଆଗାମୀ ଦିନରେ ପଇସା ପାଇଥିବେ, କିନ୍ତୁ ଇଥର ଏନୁ ଏନକେ ପଇସା ନାଇଁ ପାଇପାରନ୍, ଇ କଥା ଗୁଟେ ବି ମନେ ରଖିଥନ୍। ତ ସରକାର କାଏଁ କରିଛନ୍ ନା, ଆପଣମାନଙ୍କର ସୁବିଧା ଲାଗି ଆଉ ଥରେ ଯେନ୍ଟାକି ସାଇଟ୍ଟା ବି ଓପନ୍ କରିଦେଇଛନ୍। ଆମର ରହେଲା କେନ୍ ତାରିଖ? ଏପ୍ରିଲ ମାସର 1 ତାରିଖରୁ ଏପ୍ରିଲ ମାସର 30 ତାରିଖ ପତେ ଯେନ୍ ମା ଭଉଣୀ ମନକେ 21 ବର୍ଷରୁ ଅଧିକା ହେଇଗଲାନ, ସେମାନେ CSC centre ଯାଇକରି ଆପଣମାନେ ଆବେଦନ କରିପାରବେ। ଅନଲାଇନଟା ଏବେ ବି ଚାଲିଛେ। ତ ତାର ଲାଷ୍ଟ ଡେଟ୍ ହଉଛେ 30 ତାରିଖ, ଏପ୍ରିଲ ମାସର 30 ତାରିଖ ଲାଷ୍ଟ ଡେଟ୍ ଅଛେ। ତ ଆପଣର ପରିବାରରେ ଯେନ୍ ଭଉଣୀ ମାନେ ଅଛନ୍, 21 ବର୍ଷରୁ ଅଧିକା ହେଇଗଲାନ ବଏଲେ ସେମନକେ କହନ୍, CSC ସେଣ୍ଟରକେ ଯାଇକରି ଫିଙ୍ଗର ପ୍ରିଣ୍ଟ ଦେଇକରି ଅନଲାଇନ ଆବେଦନ କରିଦେବେ। କାଁ ଯେ ଦେଖନ୍, ପଛକେ କେତେବେଲେ ସାଇଟ୍ଟା ବନ୍ଦ ହେଇଗଲେ ଫେର୍ ବହୁତ ସାରା ଲୋକମାନଙ୍କର ଅବସ୍ଥା କାଣା ହେସି ଜାନିଛନ୍ କି ନାଇଁ? ଯେତେବେଲେ ଲାଷ୍ଟ ଡେଟ୍ ଥିବା ସେ ସମୟରେ ଯିବେ ଆର୍ କହେବେ ମୋରଟା ଆପ୍ଲାଏ କରିଦେ, ସେ ଟାଇମ୍ରେ ସର୍ଭର କାମ ନାଇଁ କରେ। ସମୟ ଥିବା ଆଗରୁ ଆପଣମାନେ ଇ କାମ କରିଦିଅନ୍। ଏବେ ଆସନ୍ ଆମେ ମେନ୍ ଟପିକ୍ରେ ଆଲୋଚନା କର୍ମା। ଇଥର ଯେନ୍ ସୁଭଦ୍ରା ଯୋଜନା କାଏଁଥି ଲାଗି ଲୋକମାନେ କଟିଛନ୍, ଆପଣଙ୍କୁ ମୁଇଁ ବିସ୍ତାର ଭାବରେ କହିଦଉଛେ। ଦେଖନ୍, ବହୁତ ସାରା ଲୋକମାନଙ୍କର ଭିତରୁ ଦେଖନ୍, ସରକାର ତ ଆପଣମାନେ ଜାନିଛନ୍, କିଛି ନା କିଛି ଗୋଟେ ବାହାନା କରିକରି ସରକାର ଆପଣଙ୍କର କମ୍ପଲସରି କାଟବେ। ତ ପ୍ରକୃତରେ ଆପଣ ଯଦି ଯୋଗ୍ୟ ଅଛନ୍ ବଏଲେ ତାର ସଲ୍ୟୁସନ୍ ବି କେନ୍ତା କରବେ, ସବୁ କଥା ମୁଇଁ ଆପଣଙ୍କୁ କହିବି। ତ ଗଭର୍ନମେଣ୍ଟ କାଏଁ କରୁଛେ ନା, RTO department ଜାନିଛନ୍, RTO ଡିପାର୍ଟମେଣ୍ଟକେ ଡାଟା ମଙ୍ଗା ଯାଇଛେ, ରାସନ କାର୍ଡ ଡିପାର୍ଟମେଣ୍ଟକେ ଡାଟା ମଙ୍ଗା ଯାଇଛେ, ତାପରେ ଗଲା ଇନକମ୍ ଟ୍ୟାକ୍ସ ଡିପାର୍ଟମେଣ୍ଟ, ଯେତ୍କି ବି ଆମର ଓଡ଼ିଶାରେ ଯେତ୍କି ବି ଗଭର୍ନମେଣ୍ଟ ଅଫିସର ଡିପାର୍ଟମେଣ୍ଟ ମାନେ ଅଛେ, ଆଉ ବ୍ୟାଙ୍କ ଡିପାର୍ଟମେଣ୍ଟକେ, ତାପରେ ଜମି ଡିପାର୍ଟମେଣ୍ଟକେ ବି ସବୁ ଡାଟା ମାଗିଛନ୍ ଓଡ଼ିଶା ସରକାର। ତ ସେ ଡିପାର୍ଟମେଣ୍ଟ ମାନେ କାଏଁ କରୁଛନ୍, ଓଡ଼ିଶା ସରକାରକେ ସବୁ ଡାଟାଟା ଆପଣମାନଙ୍କର ଦିଆଯାଉଛେ। ଯେହେତୁ ଆଜି ଡେଟ୍ରେ ଆଧାର ବେସ୍ରେ ସବୁ କିଛି ଜଣା ପଡୁଛେ, ତ ଇଟା କୌଣସି ବଡ଼ କଥା ନାଇଁ ସେ। ଆପଣ ଯେତେବେଲେ ବ୍ୟାଙ୍କକେ ଲୋନ୍ ଲାଗି ଯାଉଛନ୍, ଆପଣ ଆଧାର ନମ୍ବର ମାରିଦେଲେ ଜଣା ପଡ଼ିଯାଉଛେ ଯେ ଆପଣଙ୍କ ନାଁରେ କେତେଟା ବ୍ୟାଙ୍କରେ ଲୋନ୍ ଆନିଛନ୍ ବଲିଆ। ତ ଠିକ୍ ସେ ଭଳିଆ ଓଡ଼ିଶା ସରକାର ଯେତେବେଲେ ଆପଣଙ୍କର ଆଧାର ନମ୍ବରଟା ଚେକ୍ କରୁଛନ୍, ଆପଣଙ୍କର ଜନ୍ମ କୁଣ୍ଡଲୀ ସବୁ ଦିଶି ଯାଉଛେ। ଯେନ୍ତା ଆମେ ଜ୍ୟୋତିଷ ପାଖକେ ଯାଏସୁଁ, ନିଜର ନାଁ କହିଦେଲେ ସେମାନେ ଆମର ଜନ୍ମର ମୃତ୍ୟୁ ପତେ ଆମକେ କହିଦେସନ୍। ତ ଠିକ୍ ସେ ଭଳିଆ ଆପଣକେ ବି ସରକାର ଆପଣଙ୍କର ଆଧାର ନମ୍ବର ଯେତେବେଲେ ପୋର୍ଟାଲରେ ଦର୍ଜ କରାଯାଉଛେ, ସେ ସମୟରେ ଯେତେବେଲେ ଭେରିଫିକେସନ୍ କରାଯାଉଛେ ପଇସା ଦେଲା ଟାଇମ୍ନେ, ତ ସେତେବେଲେ କାଏଁ କରୁଛନ୍, ସରକାର ପାଖେ ସବୁ ଡାଟାଟା ପଲେଇଛେ। ମେନ୍ ରିଜନ୍ ହେଲା ଦେଖନ୍, ଆଗରୁ କାଣା ହେଇଛେ ନା, ଆପଣମାନେ ରାସନ କାର୍ଡ ଥିଲା ଆପଣଙ୍କର ମା ଘରନେ, ତାପରେ ଏବେ ବାହା ହେଲେ, ବାହା ହେଲା ପରେ ରାସନ କାର୍ଡରୁ ଆପଣଙ୍କର ନାଁଟା କାଟିଦେଲେ, କାଟି ଦେଇକରି ଶ୍ୱଶୁର ଘରକେ ଯାଇକରି ନୂଆ ରାସନ କାର୍ଡ ବନେଇଛନ୍, କିମ୍ବା ଆପଣ ନୂଆ ନୂଆ ଏବେ ବାହା ହେଇଛନ୍, ଶାଶୁ ଘରନେ ଥିଲା ଆପଣଙ୍କର ରାସନ କାର୍ଡଟା, ଆପଣଙ୍କର ୱାଇଫରଟା, ଏବେ ନିଜର ଲାଗି ଗୋଟେ ସେପାରେଟ୍ ରାସନ କାର୍ଡ ବନଲା ପରେ ଆପଣ ରାସନ କାର୍ଡ ନୂଆଟା ଆପଣ ମା ଘରନୁ କାଟିକରି ନୂଆ ରାସନ କାର୍ଡ ବନାଲେ। ତ ସେ ସମୟରେ କାଏଁ ହେଇଛେ, ଆପଣଙ୍କର ନନ୍ NFSA ଯେନ୍ଟାକି ଆପଣ ପୋର୍ଟାଲ ମାଧ୍ୟମରେ ଆପଣ ନନ୍ NFSA ଦେଖଉଛେ। ଇ ନନ୍ NFSAର ପ୍ରୋବ୍ଲେମଟା ଆପଣ ସର୍ଟ ଆଉଟ୍ କେନ୍ତା କରବେ? ଦେଖୁନ୍, ପହଲା ଅପସନରେ ମୁଇଁ କହିଦଉଛେ ଆପଣକେ, ପ୍ରତ୍ୟେକ ଥର ମୁଇଁ କହିସି, ଯେନ୍ଟାକି ଆପଣଙ୍କର ଆଉ ସବୁବେଲେ ଆମେ ବାରମ୍ବାର ସୁଭଦ୍ରା ଭିଡିଓଟା ପ୍ରଚାର ନାଇଁ କରିଥୁଁ, ଯେତେବେଲେ ଅପଡେଟ୍ ରହୁଛେ ସେ ସମୟରେ ଆମେ ଆପଣକେ ଭିଡିଓ ବନଉଛୁଁ। ତ ଇନର ଲାଗି ଆପଣ କାଏଁ କରବେ, ସରପଞ୍ଚରୁ ଗୁଟେ ଲେଖା ନେବେ, ସରପଞ୍ଚରୁ ଗୁଟେ ଲେଖା ନେବେ ଆର୍ ଆପଣଙ୍କର ବ୍ଲକକେ ଯିବେ। ବ୍ଲକରେ ଯିଏ ଆପ୍ଲିକାଣ୍ଟ, ଯିଏ ଆବେଦନ କରିଛନ୍, ସେମାନେ ଖୁଦ୍ ନିଜେ ଯିବାକେ ପଡ଼ବା ଆଉ ଫିଜିକାଲ ଭେରିଫିକେସନ୍ କରାବାକେ ପଡ଼ବା। ଇ କଥା ମନେ ରଖିଥନ୍। ଫିଜିକାଲ ଭେରିଫିକେସନ୍ କଲା ପରେ ଯାଇକରି ଆପଣ ଆଗାମୀ ଦିନରେ ଯେନ୍ ଇନଷ୍ଟଲମେଣ୍ଟ ପାଇବା କଥା, ସେ ଟାଇମ୍ରେ ଆପଣ 5000 ଟଙ୍କା ପଇସା ପାଇବେ, କିମ୍ବା ଯେତ୍କି ବି ଆପଣଙ୍କର ପେଣ୍ଡିଂ ଥିବା, ସେ ପଇସା ଆପଣଙ୍କୁ ସୁଭଦ୍ରା ଯୋଜନାର ପଇସାଟା ଦିଆଯିବା। ତ ଏଇଟା ଗୁଟେ ଗଲା, ବୁଝିପାରିଲେ। 2 ନମ୍ବର ରହିଲା, ଆପଣଙ୍କର କାଏଁଥି ଲାଗି କଟିଛନ୍ ନା, ଆପଣଙ୍କର ରହିଯାଇଛେ କେନ୍ଟା ନା ଆପଣର ଜମି ଲାଗି। ତ ଇ ବର୍ଷ କାଁ ହେଇଛେ, ବହୁତ ସାରା ଲୋକମାନେ କାଏଁ କରୁଛନ୍, ଧାନଟା ଅତକା ବିକି ଦେଇଛନ୍। ତ ସରକାରର ନିୟମ ହିସାବରେ, ଆଉ ସେ ନିୟମ ହିସାବରେ ଯଦି ଆପଣମାନେ ଅତକା ଯଦି ଧାନଟା ବିକିଛନ୍ ବୋଇଲେ ବି ସେ ଜାଗାରେ ରାସନ କାର୍ଡ ଆପଣଙ୍କର ସୁଭଦ୍ରାରୁ ଆପଣକେ କାଟି ଦିଆଯାଇଛେ। ତ ଯଦି ଆପଣ କମ୍ ଧାନ ବିକିଥିବେ ଆଉ ଜମି ବାଡ଼ି ଲାଗି ଯଦି ରିଜେକ୍ଟ ହେଇଛେ ବୋଇଲେ ସେ ଜାଗାରେ ଆପଣ କାଏଁ କରବେ, RI ପାଖକେ ଯିବେ। ଆପଣଙ୍କର ଅଞ୍ଚଳର RI ପାଖକେ ଯାଇକରି ସେଟା ଫିଜିକାଲ ଭେରିଫିକେସନ୍ କରାବେ, ଯାର ଦ୍ୱାରା କି ଆଗାମୀ ଦିନରେ ଆପଣମାନେ ପାଇପାରବେ। ତ ଦୁଇଟା ବୁଝିପାରିଲେ। 3 ନମ୍ବର ରହୁଛେ, ଯେନ୍ ମାନେ ସ୍କଲାରସିପ୍ ପାଇଛନ୍ ବୋଲି ଦେଖଉଛେ, ତ ସେ ଜାଗାରେ ଆପଣ କାଏଁ କରବେ, ଆପଣଙ୍କର ବ୍ଲକକେ ଯାଇକରି ଆପଣମାନେ ଯାହାକି ଭେରିଫିକେସନ୍ କଲେ ଆପଣଙ୍କର ସୁଭଦ୍ରା ପଇସା ଆପଣ ପାଇପାରବେ। ତ ଏନ୍ତା ରକମ କରି କରି ସୁଭଦ୍ରାର ଯେତ୍କି ଲୋକମାନେ ଅଛନ୍, ସବୁ ସାରା ଆଜ୍ଞା ମାନଙ୍କଟା, ମା ମାନଙ୍କଟା କଟି କୁଟା ଯାଇଛେ। ତ ସେଥିଲାଗି ମୁଇଁ ଅନୁରୋଧ କରୁଛେଁ, ଆପଣଙ୍କର ଅଞ୍ଚଳର ଯେନ୍ ରହୁଛନ୍ ବ୍ଲକ, ସେନେ ଏକା ଆପଣମାନେ ଫିଜିକାଲ ଭେରିଫିକେସନ୍ କରନ୍। ଆଉ ଘରେ ବସିଥିବେ, କାଲକେ ପରଦିନ ସୁଭଦ୍ରା ପଇସା ପଡ଼ବା ନା, ସେ ସମୟରେ ଯିବେ ଆର୍ ଫିଜିକାଲ ଭେରିଫିକେସନ୍ କଲେ ଆପଣକେ କିଛି ଲାଭ ନାଇଁ ମିଲେ। ସମୟ ଥିବା ଆଗରୁ ଆପଣ ଯଦି ଇ କାମ ଯଦି ନାଇଁ କରବେ, ଲାଷ୍ଟକେ ଆପଣକେ କିଛି ପଇସା ଗଭର୍ନମେଣ୍ଟରୁ ପେଇ ନାଇଁ ପାରନ୍। ବହୁତ ସାରା ଲୋକମାନେ କାଏଁ କରସନ୍, ଯେତେବେଲେ ଡେଟ୍ ପହଞ୍ଚି ଯାଏସି, ସେ ସମୟ ଭିତକେ ଯିବେ ଆଜ୍ଞା, ଘରେ ଥିବେ ଥିବେ ଆରୁ ନାଇଁ କହେସନ୍ ଲୋକମାନେ, ଝାଡ଼ା ଲାଗଲେ ଗୁଛା ଡଗରାସି ବୋଲିକରି। ତ ଠିକ୍ ସେ ଭଳିଆ କଥା ଏ। ତ ଆପଣଙ୍କର କେନ୍ତା ଚେକ୍ କରିପାରବେ? ଚେକ୍ କରବାର୍ ଲାଗି ତ ସହଜ ଉପାୟ ରହୁଛେ। ଆପଣଙ୍କର କାଏଁ କରବେ, ଆବେଦନ ସ୍ଥିତି ଯେନ୍ ରହୁଛେ, ଅଫିସିଆଲି ୱେବସାଇଟ୍ ରହୁଛେ, ତ ଇନେକେ ଆପଣମାନେ ଭିଜିଟ୍ କରି କରି ଇନେ କାଏଁ କରବେ, ଆପଣଙ୍କର ଆଧାର ନମ୍ବର ଦେବେ, ଟର୍ମ ଆଣ୍ଡ କଣ୍ଡିସନ୍ ଓକେ କରି କରି ଲଗ୍ଇନ୍ ଅପସନ୍ରେ ଲଗ୍ଇନ୍ କଲେ ଆପଣଙ୍କର ଜନ୍ମ କୁଣ୍ଡଲୀ ସବୁ ଡିଟେଲଟା ଦେଖିପାରବେ। ଆଉ ସେତେବେଲେ ଆପଣ ଜାନିପାରବେ ଯେ ଆପଣଙ୍କର ପଇସା କାଣା ପ୍ରୋବ୍ଲେମ୍ ହେଇଛେ ବୋଲିକରି। ତ ଏଇ ବିଷୟରେ ମୁଇଁ ଆଗରୁ ବି ଭିଡ଼ିଓ ବନେଇଛେଁ, ଆଗକେ ବେଶୀ ଭିଡ଼ିଓକେ ଲମ୍ବା କରବାର୍ ନାଇଁନ। ତ ଆପଣଙ୍କର ପାଖେ, ମୋର୍ ପାଖେ ଯେତ୍କି ଅପଡେଟ୍ ଥିଲା, ସେ ହିସାବରେ ମୁଇଁ ଆପଣଙ୍କୁ କହିଦେଲି। ତ ଆପଣମାନଙ୍କର କାମ କାଣା? ଆପଣମାନେ ଯାହା ବି ପ୍ରୋବ୍ଲେମ୍ ଅଛେ, ନିଜେ ନିଜେ ସର୍ଟ ଆଉଟ୍ କରନ୍। ଆପଣ ଲାଗି କିଏ କାହାର ଲାଗି ନାଇଁ ସେ ଆଜ୍ଞା, ଇ କଥା ଗୁଟେ ମନେ ରଖିଥନ୍। ତ ନିଜର କାମକେ ନିଜେ ଏଖା ନିପଟାବାକେ ପଡ଼ବା। ତ ସମୟ ଥିବା ଆଗରୁ। ଆଉ ଯେନ୍ ମା ମାନେ ଆବେଦନ ନାଇଁ କରବା କିମ୍ବା ଯେନ୍ ଭଉଣୀ ମାନେ ଏବେ ପତେ ଆବେଦନ ନାଇଁ କରବା, ସେମାନକେ ମୁଇଁ କହି ରଖୁଛେ, ନିହାତି ଭାବରେ ଆପଣଙ୍କ ଅଞ୍ଚଳର CSC ସେଣ୍ଟରକେ ଯାଇକରି ଆବେଦନ କର। ଏବେ ଆପଣଙ୍କର ପ୍ରଶ୍ନ ଉଠବା, ଆମେ ତ ଯାହାକି ରିଜେକ୍ଟ ହେଇଯାଇଛେ, ଆମେ ଆଉ ଥରେ ଆବେଦନ କରମୁ କେଁ ବୋଲିକରି। ମୁଇଁ ଆପଣଙ୍କୁ କହି ରଖୁଛେ, ଆପଣକେ ଆଉ ଆବେଦନ କରବାର ନାଇଁ ପଡ଼େ, କେବଳ ଫିଜିକାଲ ଭେରିଫିକେସନ୍ କରବାର ଦରକାର ଅଛେ, ବାସ୍ ଏତ୍କି ଖାଲି। ଆଉ ତା ଛଡ଼ା ଆଉ କୌଣସି କରବା କାମ ନାଇଁନ।